କୃଷ୍ଣ, ମୁଇଁ ସୁମି, ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ବହୁତ ସ୍ୱାଗତ ଜଣାଉଛେଁ। ତ ଆଜି ହେଲା ସେକେଣ୍ଡ ଗୁରୁବାର, ମଗଶିର ମାସର 2 ନମ୍ବର ଗୁରୁବାର ଆଜି। ତ ମୁଇଁ 2 ନମ୍ବର ଗୁରୁବାରରେ କାଣା କରୁଛେଁ, ଚାଲୁନ୍ ଦେଖମା। ମୋର୍ ବେଟା କାହିଁ ନଉଛେ ରେ ଏଟା ରାକ୍ଷୀ? ଅନିଶ, କାଁ ହେଲା ମାମା? ଏଟା ପିଠା ନି ଖାଏ ବୋଲିକେ ଧରେଇ ଦିଆଯାଉଛେ। କାଲି ପିଠା ଦେଇଥିଲି ତ, ସୁଆଁଲି ପିଠା କରିଦେଇଥିଲି ଏଟାର୍ ଲାଗି। ଏ ମଣ୍ଡା ପିଠା ନାଇଁ ଖାଏ, ସୁଆଁଲି ଏକା ଖାଇସି, ତ ତାର୍ ଲାଗି ସୁଆଁଲି କରିଦେଇଥିଲି। ଆଉ ଆମର୍ ଲାଗି ଚାଲନ୍ କାଣା କରୁଛନ୍ ଦେଖମା, ବାକି ଭିଡ଼ିଓଟେ କଣ୍ଟିନ୍ୟୁ କର୍ମା। ତ ଦେଖମା, ତ ଆଜି ମୁଇଁ ମଣ୍ଡା ଏକା କରିଛେଁ ନ, ସେଥର ବରା ଆଉ ଖିରି କରିଥିଲି, ଏଥର ମଣ୍ଡା କରିଛେଁ। ତ ଦେଖନ୍, ଏଟା ହେଲା ମଣ୍ଡା ପିଠା। ଆଉ ଏ ଦେଖ, ଗୋଟେ ଗୋଲ ମଣ୍ଡା କରିଦେଇଛେଁ, ଆଉ ଗୋଟେ ଇଏ କରିଦେଇଛେଁ। I Hope ଆପଣମାନଙ୍କୁ ମୋର୍ ଭିଡ଼ିଓଟେ ଭଲ୍ ଲାଗୁଥିବା, ପସନ୍ଦ ଆସୁଥିବା। ଯଦି ପସନ୍ଦ ହେଲା, ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟରେ ଜଣେଇବେ କେମିତି ହେଇଛି ବୋଲି। ଆଉ ପ୍ଲିଜ୍ ଯିଏ ସବସ୍କ୍ରାଇବ୍ ନାଇଁ କଲେ, ସବସ୍କ୍ରାଇବ୍ କରିନେବେ ମୋର୍ ଚ୍ୟାନେଲ୍କେ। ତ ଯାହାଦ୍ୱାରା ତ ଚାଲନ୍ ଦେଖମା ମାଣବସା ଗୁରୁବାର ମୁଇଁ କେମିତି କରୁଛେଁ, ମୋ ଝୋଟି କେମିତି କରିଛେଁ। ଫାର୍ଷ୍ଟ ଝୋଟି ତ ମୁଇଁ ଦେଖେଇଥିଲି ଆପଣଙ୍କୁ, କେମିତି ଲାଗଲା ତ ମୁଇଁ କହି ନି ପାରେ। ତୁମକୁ ଭଲ୍ ଲାଗିଥିଲେ ତ ଲାଇକ୍ କରିଥିବେ, ନାଇଁ ହେଲେ ତ ନାଇଁ। ତ ଚାଲନ୍ ସେକେଣ୍ଡ ଗୁରୁବାର ମୁଇଁ କେମିତି ଝୋଟି କରିଛେଁ, କାଣା କରିଛେଁ, ଆପଣମାନଙ୍କୁ ସବୁ ଦେଖଉଛେଁ। ଦେଖମା ଚାଲନ୍। ଝୋଟି ଲାଗି କେମିତି ଚାଲୁଛି ଦେଖ ତ, ମାଡ଼ି ହେବା ବୋଲିକେ। ଇ କାଁ ହେଲା ବେଟା? କିଛି ନାଇଁ ହେନ, ମାଡ଼ି ହେଲେ ବି ଚଲବା। ଯା, ଯା, ବେଡରୁମ୍ରେ ଦେଖବୁ ଯା, ଏନେ ରଖିଥିଲେ ଦୁଷ୍ଟ ହଉଥିବୁ ଫେର୍। କାଣା କରିଛୁ ରେ ଏଇଟା? ନମ ନମ କରିଛୁ ଙ୍ଗେ। ନମ ଗୋଟେ କରିଦିଅ, ନମ ଗୋଟେ କରିଦିଅ ଧନ। ତ ସେ ଏନକୁ ଆସଲା ବସିକି ଦେଖୁଛେ ଏଇଟା, ପୂଜା କରୁଛେ। ସେ ପାଖକେ ଆସଲା ବେଳକୁ ଦେଖୁଥିବେ, ଲକ୍ଷ୍ମୀ ବସଲେ, ସେନେ ଦେଖୁଛେ ଏଇଟା କାଣା କରୁଛନ୍ ବୋଲିକିନା। ସେ ଗଲା ଥର ତ ଇଏ ହେଲା, ଦେଖିଲା ଟିକେ, ହେତେ କିଛି ନାଇଁ। ଆଜି ଟିକେ ପାଖକୁ ଗଲା ଦେଖି ଦେଖୁଛେ ଏଇଟା, ଗଲା ଥର ପାଖକେ ନାଇଁ ଯାଏ ଟିକେ। ତ ମୋର୍ ଖାନା ରେଡ଼ି ହେଇଗଲାନ, ଭାତ, ଡାଲି, ତରକାରୀ ସବୁ ହେଇଗଲାନ। ଆଜି ତ ବିନା ପିଆଜ ରସୁଣ, ଗୁରୁବାର ଦିନ ପିଆଜ ରସୁଣ ପୁରା ବନ୍ଦ। ଆମେ ବି ହେମିତି, ସେ ବି ହେମିତି ଖାଇବେନ, ମୁଇଁ ଏକଲା ବି ନେଇସି। ତ ଚାଲ ଭୋଗ ଲଗେଇଦେମା ନ, ହେଇଗଲା, ପାନି ଛାଡ଼ି ଦେସି ମୁଇଁ। ତାପରେ ଲକ୍ଷ୍ମୀ ଉଠେଇ ଦେଇକିନା ପରେ ଦେଖମା, ନହେଲେ ଦୁଷ୍ଟ ଅନିଶ କଥା ଜାଣିଛୁ କେମିତି କରସି ସେ ବୋଲି, ଫିକି ଫୁକା ଦେବା, କାଣା ବେଟି ବୁଟା ଦେବା, ତ ଉଠେଇ ଦେମିନ ଭଗବାନକୁ ମୁଇଁ। ତ ଚାଲନ୍ ଦେଖମା ମୁଇଁ କେମିତି ଭୋଗ ଲଗାଉଛି, କାଣା କରୁଛି ବୋଲିକିନା ଆପଣମାନଙ୍କୁ ସବୁ ସେୟାର କରୁଛି ମୁଇଁ। ତ ଦେଖୁନ୍, ଭୋଗ ଲଗେଇବାର୍ ଲାଗି ରେଡ଼ି ହେଇଗଲାନ। ଏବେ ଚାଲ ଭୋଗ ଲଗେଇଦେମା ଭଗବାନକୁ। ତ ସରଲା, ଭୋଗ ଲଗେଇ ସାରିଲିନ। ମୋର୍ ବେଟା ବି ଦେଖନ୍ ପାଖେ ଅଛି। ଅନିଶ ବାବୁ, କାଣା କରୁଛୁ? ଏଇ ମୋବାଇଲ ଦେଖନି, ବିଜି ଅଛି। ତ ପୂଜା ବି ସରଲା, ଦେଖ ଭୋଗ ଲଗେଇ ଦେଇ ସାରିଲିନ। ଆଜି ପରା ଗୁରୁବାର ପରବ ତୋର, ପରବ ତୋର ଲୋ ମା ପରବ ତୋର। ଆଜି ପରା ଗୁରୁବାର ପରବ ତୋର, ପରବ ତୋର ଲୋ ମା ପରବ ତୋର। ଉଠ ଉଠ ଲୋ ମା ମଉନାବତୀ। ତ ସରଲା, ଆଜି ଆମର ଭିଡ଼ିଓ ଏତିକି ଥିଲା। ଜଷ୍ଟ ଟିକେ, ବେଶୀ କିଛି ନାଇଁ, ଟିକେ ଦେଖେଇ ଦେଇଛି ଆପଣମାନଙ୍କୁ ମୁଇଁ ମୋର୍ ପୂଜା ଗଲାଟା। ତ କେମିତି ଲାଗିଲା ଆପଣମାନଙ୍କୁ ଜଣେଇବେ କମେଣ୍ଟରେ। ତ ଏନେ ଏକା ରଖୁଛେ ଆମର ଭିଡ଼ିଓଟି। ବାଏ ବାଏ, ଜୟ ଶ୍ରୀ କୃଷ୍ଣ, ଜୟ ମା ଲକ୍ଷ୍ମୀ।